କରୁଅଛ। କାଣା ପଢ଼ୁଛୁ ବେଟା? ଇଂଲିଶ। ଓହୋ। What are you doing? କାଣା ଭାବୁଛୁ? ନା ଗୋ ମା, M ଆଉ W ଭିତରେ କାଁ ଫରକ ଅଛି ଯେ M କେ ସିଧା ଲେଖସନ୍, W କେ ଉଲ୍ଟା ଲେଖସନ୍? ମୁଇଁ ତ ନି ଜାନି ବେଟା, ହେଟା ତ ମୁଇଁ ନି ଜାନି। ବାପା ଜାନିଛନ୍ କେ ପଚରି ଦେଖ, ମୁଇଁ ବିଲକୁଲ ନି ଜାନି। ବାପାକେ ପଚରି ଦେ। ଏ ବାପା, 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 ତମକୁ ଗୋଟେ କ୍ୱେଶ୍ଚନ୍ ଟେ ପଚାରୁଥିଲି। ପଚରା। M ଆଉ W ଭିତରେ କାଁ ଫରକ ଅଛି ଯେ M କେ ସିଧା ଲେଖସନ୍ ଆଉ W କେ ଉଲ୍ଟା ଲେଖସନ୍? M ବଏଲେ ହଉଛେ ମଦର। ମଦର ମାନେ ମା। ମା ମାନେ ସବୁବେଲେ ସିଧା କଥା ଲେଖସନ୍। ଜାନିଛୁ ଭଲ୍ କରି ତୁଇ? ଆର୍ W ଟା ଉଲ୍ଟା, W ବଏଲେ ୱାଇଫ। ୱାଇଫ ମାନେ ମାଇଝି, କନିଆ ଯେନ୍ଟା ବି ହଉ। ହେଲା, ଇ ମାନେ କି ନି କେବେ ସିଧା କଥା ନି ଲେଖନ୍, ସବୁବେଲେ ଉଲ୍ଟା କଥା ଲେଖବେ। ହେଥିଲାଗି ତାକୁ ଉଲ୍ଟା ଲେଖା ହେଇସି W। ବୁଝିଲୁ? କାଁ କହିଲ? ହେଥିଲାଗି ଇହାଦେ ଅଟା ବେଲି ଲାଗୁଛି। କାଁ କହିଲ? କାଁ କହିଲ? ନାଇଁ, କିଛି ନି କହେନା ବେଟା। ନାଇଁ କହି।